ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ ଆର୍ ଆପଣମାନେ ବି ଭଲ୍ ଥିବେ। ଆଜି ଖୁବ୍ ଦିନ ପରେ ଭିଡ଼ିଓ ଗୁଟେ ଦଉଛେଁ, ବଲେ ରେସିପି ଗୁଟେ ବଲ ତ। ତ ଇଟା ମା ଇଟା ସେମିକେ ତୁଲି କରି ଶୁଖେଇ କରି ରଖିଥିଲା ବଲନୁ, କେତେ ଦିନ ଖଣ୍ଡେ ହେଲାନା। ତ ଇଟା ସେମି ଦାଲ୍ ଟିକେ ରାନ୍ଧବି ବଏଲା, ଇଟା ସେମି ବସେଇଛି କଡ଼େଇନେ, ତ ମୁଇଁ ଭାଜି ଦେଲି। ଆର୍ ପୁରା ଚଟଚାଟ୍ ପଟପାଟ୍ କଲେ ଉତରେଇ ଦେବୁ ବୋଲିକରି କହେଲା ଆମ୍ମା। ତ ଇଟା ଟିକେ ଟିକେ ଛାଡ଼ି ଛାଡ଼ି କରି, ଛାଡ଼ି ଛାଡ଼ି କରି ଘାଣ୍ଟି ଦେଲି, ଆରୁ ଟିକେ ଚଟଚାଟ୍ ପଟପାଟ୍ କଲାକେ ଗ୍ୟାସ୍ ଓହ୍ଲେଇ ଦେଲି। ତାପରେ ଇଟା ଆମ୍ମା ଦଲୁଛେ ପୁର୍ନା ଘରେ ଟିକେ ପରା କିନି, ତ ହେଥିର୍ ଲାଗି ନାଇଁ ନେନା ବୋଲିକରି କହେଲା। ଇନେ ଥିଲା କିନି ସେ ଜତା, ତ ଇଟା ଇନେ ଦଲୁଛେ। ଆରୁ ଛୁଆମାନଙ୍କର ବେଗ୍ ମାନକେ ଇନେ ଆଣିକରି ରଖିଦେଲି ବଲନୁ, ସେ ତାକର୍ ପୁର୍ନା କ୍ଲାସ୍ରଟା ମାନେ। ହେ ଆମ୍ମାର୍ ପଛଆଡ଼େ ହେଟା ବେଗ୍ ତିନିଟା ଅଛେ। ଏଟା ଦଲଲା ଆରୁ ମୁଇଁ ଗାଦ୍ଲା ଭିତରେ ବସେଇ ଦେଇଥିଲା ନା ବଲନୁ। ସେ ଖୁରି ମାନକେ ତ ନେଇକେନ ପୁରା ସେ ଦହି, କ୍ଷୀର ସବୁ ରଖିଦେଇଛେ। ସେ 2 ଦିନ ତାର୍ ଦେହ ଭଲ୍ ନାଇଁ ଥିଲା କି ନାଇଁ, ତ ନାଇଁ ପିଲା ନା, ତ ହେ ସାଙ୍ଗେ ରଖିଦେଇଛେ ସବୁ ନେ। ତ କଡ଼େଇ ନେ ନାଇଁ ରାନ୍ଧିକି କିଛି ନାଇଁ, ଖାଲି ଖୁରି ଗୁଟକେ ରାନ୍ଧଲା ଆମ୍ମା, ବସେଇ ଦେଇଥିଲା ଧୁଇ ଧୁଆ କରି। ଇଟା ଆମ୍ମା ଏଟା ଧୁଇ କରି ବସେଇ ଦେଲା, ପୁରା ଉଖଲୁଛେ ନା, ସେ ଗରମ ପାନି ନେ ଟିକେ ଧୁଇ ଦେଲା ଆର୍ ବସେଇ ଦେଲା। ଦୁଇ ତିନି ଥର ଧୁଇ ଦେଲା ପରେ, ଦୁଇ ତିନି ଥର ଧୁଇଲି ବୋଲୁଥାଏ। ଆର୍ ବସେଇ ଦେଲା, ଆରୁ ଇଟା ପୁରା ଉଖଲି ଯାଉଛେ ନା, ଆରୁ ଆମ୍ମା ଇଟା ଚେକ୍ କରୁଛେ ଇଟା ସିଝଲା ନା କି ନାଇଁ ବୋଲି କରି। ତ ନେଇକେନ ପୁରା ସିଝି ଗଲା ନା, ଆରୁ ଇନେ ନୁନ୍ ମସଲା ଲଗେଇ ଦେ ବଲାକେ ନୁନ୍ ମସଲା ମୁଇଁ ଲଗେଇ ଦଉଛେଁ। ଆର୍ ଆମକେ ଇଟା ସମସ୍ତେ ଖାଏମା ନା କାଁ ବଲାକେ ନାଇଁ ବୁଆ ମୁଇଁ ନାଇଁ ଖାଏଁ, ଆର୍ ଆମେ ନାଇଁ ଖାଉଁ ବଲାକେ ସେଟା ହେନ୍ତି ହେଲେ ଟିକେ ପରା ନୁନ୍ ଲଗା ଆରୁ ବହଲିଆ କର ଯେ ମୁଇଁ ଗୁଟେ ଲୋକ୍ ଖାଇବି ବୋଲିକରି କହେଲା। ଆରୁ ସେ ଆମର୍ ପଡ଼ାର୍ କାକାକେ ବି ଟିକେ ଟିକେ ନି ଦେଲା। ଆମେ କାକେ ନାଇଁ ଖାଇ, ଆମେ ତ କେବେ ନାଇଁ ଖାଉଁ ବଲନୁ ଇ ସେମି ଦାଲ୍ ମୁଇଁ କେବେ ବି ନାଇଁ ଖାଏବାର୍। ଆର୍ କେନ୍ତା ଲାଗ୍ସି ମୁଇଁ ତାର୍ ଟେଷ୍ଟ ବି ନାଇଁ ଜାନେ। ତ ଆମ୍ମା ଇଟା ଏକ୍ଲା ରାନ୍ଧି କରି ଖାଇସି, ସେ ଘରେ କଲାଟା କିନି ଟିକେ ଟିକେ ହେଇଥିସି, ତ ସେଟା ନିଜେ କରସି ଆର୍ ନିଜେ ଖାଇସି। ଆରୁ ପଡ଼ାନେ କାକାକେ ଟିକେ ଦେସି ଖାଏବାର୍ ଲୋକକେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରିଦେବେ। ଆଜିର୍ ରେସିପି ଆର୍ କିଏ କିଏ ସେମି ଦାଲ୍ ଖାଇଛ କମେଣ୍ଟ କରବ, ହେଁ। ଏବର୍ ଲୋକ୍ ତ ହେଟା ମାନେ କିଏ ନାଇଁ ଖାଏବାର୍ ନା, ଆଗର୍ ଲୋକ୍ ମାନେ ଇଟା ଖାଉଛନ୍। ଆର୍ ଏବେ ସେ ସେମି ଥିଲା ଲୋକ୍ ମାନେ ଖାଉଛନ୍ ବଲନୁ, ଗାଁ ଗହଲିନେ ଖାଉଥିବେ, ନାଇଁ ଗୁଟେ ଖାନ୍ କା, ନାଇଁ ଖାଏବା ଜିନିଷ୍ ତ ଦୁନିଆନେ ନାଇଁ ନା। ସବୁ ଲୋକ୍ ସବୁ ଜିନିଷ୍ ଖାଏସନ୍, ମାତର୍ ଯେନ୍ ଜିନିଷ୍ ଯାକେ ପସନ୍ଦ ଲାଗଲା ହେଟା ସେ ଉପରେ ଅଛେ। ତ ଇଟା ସିଝଲା ବୋଲିକରି କହେଲା କି ମୁଇଁ ଦାଲ୍ ଟିକେ ପରଜି ଦେସି ନା ଏକା ସାଙ୍ଗେ ବୋଲିକରି ଇଟା ଚଟୁକେ ବସେଇ ଦେଲି। ଆରୁ ଶୁଖା ମିର୍ଚା ବି ନାଇଁ ନା କି ନାଇଁ, ତ କଞ୍ଚା ମିର୍ଚା ଟିକେ ଦେଇଦେଲି, ତ ପୁରା ନିଆଁ ବଁ କରି ଉଠିଗଲା, ନିଆଁ ଜଲିଗଲା ସେ ମିର୍ଚା ଦେଇଦେଲାକେ। ତାପରେ ଗ୍ୟାସ୍କେ ଫଟ୍ କରି ବନ୍ଦ କରିଦେଲି। ଆର୍ ଇଟା ସେ ଛୋଟିଆ ରୋଷେଇ ଘର୍ କି ନାଇଁ, ତ ପୁରା ସେ ଛାନିକେ ବି ହେଇଯିବା ବୋଲି ଡର୍ ଲାଗ୍ସି। ତ ଗ୍ୟାସ୍କେ ବନ୍ଦ କରିଦେଲେ, ଟିକେ ଛାଡ଼ି କରି ଦୂରେଇ କରିଦେଲି ଆରୁ ପରଜି ଦେଲି। ଆର୍ ଦାଲ୍ ନାଇଁ କେନ ପୁରା ଚଡ଼ଚାଡ଼ ପଡ଼ପାଡ଼ କଲେ ଏଖା ଟିକେ ପରଜନା ଧରସି, ନାଇଁ ହେଲେ କଚା କଚା ତେଲ୍ ଥିଲେ ଭଲ୍ ନାଇଁ ଲାଗେ, ପରଜନା ନାଇଁ ଧରଲେ ବି ଭଲ୍ ନାଇଁ ଲାଗେ। ପୁରା ଦେଖ କେନ୍ତା ଗୁଦଗୁଦି ଗଲା, ପୁରା ଡର୍ ଲାଗଲା। ଆର୍ ସେ ଦାଲ୍ ପରଜି ଦେଲେ ବି ଛୋଟିଆଟା କିନି ପୁରା ସେ ଗ୍ୟାସ୍ ଆଡ଼କେ ପୁରା ଛିଟକି ଯାଇସି ନା, ଆର୍ ହେନ୍ତି କରି ମୋର୍ ଗ୍ୟାସ୍ ଖରାପ୍ ବୋଲେ ଗନ୍ଧିଆ ହେଇଯାଇସି। ପୁରା ଦେଖ, ପୁରା ଚାରିଆଡ଼େ ଭଟ ଭଟା ହେଇକରି ବାହାରି ଗଲା ସେ ଡାଲି ମାନେ ପରଜି ଦେଲାକେ। ତାପରେ ଏଟା ଟିକେ ଟିକେ ସିଝିଲା। ତାପରେ ମୁଇଁ ଭାଗଲି ଅଫିସ୍। ଅଫିସ୍ ନୁ ଆଇଲା ଭିତରେ ନେଇକରି ଆମ୍ମା ଖାଇ ଖୁଆ କରି ଇ ଖୁରିକେ ନେଇକରି ପୁରା ଖାଲି କରି ଦେଇଥିଲା ନା। କେନ୍ତା ଲାଗଲା ରେସିପି କମେଣ୍ଟ କରବେ। ବାଏ।